ତ ଆଜ୍ଞାମାନେ ଦେଖିପାରୁଥିବେ, ଏଇଟା ମୁଇଁ ସେ ଜଙ୍ଗଲ ଭିତରେ ଯାଉଛେଁ, ଜଙ୍ଗଲ ଭିତରେ ଏଇଟା ଦେଖିପାରୁଥିବେ। ତ ମାନେ ଏଇଟା ଗଛ ଖୁଟ ବି ଅଛେ ବହୁତ। ବାଘ ଭାଲୁ ଦେଖିପାରୁଥିବେ, ଏଡ଼କି ବଡ଼ ବୁଢ଼ା ଜଙ୍ଗଲେ ଆମେ ଏଇଟା ଦୁଇ ଲୋକ ଅଛୁଁ, ମୋର୍ ମାମୁଁ ଆରୁ ମୁଇଁ କରି ଅଛୁଁ। ଯେନ୍ଟା ଦେଖିପାରୁଥିବେ, ଏଇଟା ପତରଟେ ତୁଲୁଛନ୍, ତୁଲି ଦିଅ ତ ମାମୁଁ ପତରଟେ। ଦେଖିପାରୁଥିବେ ଆଜ୍ଞାମାନେ, ଇନୁ ଏଇଟା ପତରଟେ ତୁଲଲେ, ଦେଖିପାରୁଥିବେ ଏଇଟା। ଦେଖିପାରୁଥିବେ, ଏନ୍ତା ଲମ୍ପେ କରି ତୁଲୁଛନ୍ ଆଜ୍ଞାମାନେ ଏଇଟା। ଏଇଟା ହଉଛେ ଆମର୍ ଦେଶୀ ଯେନ୍ଟା ରେଙ୍ଗାଲ ପତର ଆଜ୍ଞାମାନେ, ବହୁତ ମିଠା ରହେସି ପରେ ଏଥି। ଆଉ ବହୁତ ବହୁତ ଭଲ୍ ଲାଗ୍ସି ବୋଲିକିରି କହେସନ୍ ତାର୍ ମାନେ। ହୋଟେଲ ମନକେ ବି ହେଭି। ହୋଟେଲ ମନକେ ବି ହେଭି ରେଟ୍ରେ ଅଛେ ଆଜ୍ଞାମାନେ। ବାକି ବେଶୀ ଯେନ୍ ଟାଉନ୍ ମନକେ ଅଛେ, କେନ ମିଲସି କେନ୍ତା, ନିଲେ ନାଇଁ ମିଲେ। ଦେଖିପାରୁଥିବେ, ଏଇଟା ତାର୍ ମାନେ ଟପଟା ମୋର୍ ମାମୁଁ ଯେନ୍ଟା ତୁଲି ଦଉଛନ୍। ମାମୁଁ, ତୁଲି ଯିବା ଏଇଟା, ଗଛର ପତର ସରିଯିବା ଏଇଟା ତୁଲନ। ଦେଖିପାରୁଛ ଆଜ୍ଞାମାନେ, ଦେଖିପାରୁଥିବେ, ଏଇଟା ମୋର୍ ମାମୁଁ ତୁଲୁଛନ୍ ଏଇଟା। ଏଇଟା ଦେଖିପାରୁଥିବେ, କେନ୍ତା କେନ୍ତା ଭିତରକେ ଏଇଟା ଯାଉଛନ୍ ଆଜ୍ଞାମାନେ। ପତର ଯୁଡ଼େ ଏଇଟା ଆଜ୍ଞାମାନେ, ଆପଣମାନଙ୍କର ପାଖେ ଯଦି ଆପଣମାନଙ୍କର ଆଡ଼େ ଯଦି ଏନ୍ତା ଜଙ୍ଗଲ ଅଛେ କି ଏନ୍ତା ଯଦି ଅଛେ ବେଲେ ଆପଣମାନେ ନିଶ୍ଚୟ କହେବେ ଆଜ୍ଞାମାନେ। ଦେଖିପାରୁଥିବେ ଏଇଟା। ତ ଦେଖିପାରୁଥିବେ ଆଜ୍ଞାମାନେ, ଏଇଟା ଧରିଛନ୍ ଗୁଟେ ହାତେ ଆରୁ ପତର ତୁଲୁଛନ୍ ଏଇଟା, ଦେଖିପାରୁଥିବେ ଏଇଟା। ତ ଦେଖିପାରୁଥିବେ ଆଜ୍ଞାମାନେ, ଏଇଟା ତୁଲୁଛନ୍ ମୋର୍ ମାମୁଁ ଯେନ୍ଟା ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଆଜ୍ଞା। ଦେଖିପାରୁଥିବେ। ଏଇଟା ହଉଛେ ଆଜ୍ଞାମାନେ ରେଙ୍ଗାଲ ପତର। ଆପଣମାନଙ୍କର ଆଡ଼େ କାଁ ନା କହେସନ୍ ଯେ ଆଜ୍ଞାମାନେ, ଆପଣମାନେ କମେଣ୍ଟରେ କହିଦେବେ। ତ ଦେଖିପାରୁଥିବେ ଆଜ୍ଞାମାନେ, ମୁଇଁ ଏଇଟା ଯାଉଛେ, ତାର୍ମାନେ ତୁଲୁଛନ୍, ମୁଇଁ ଏଇଟା ଭିଡ଼ିଓ ସୁଟ୍ କରୁଛେଁ। ତ ଆଜ୍ଞାମାନେ ଦେଖିପାରୁଥିବେ, ଇନ ମୁଇଁ ଇଟା ଆମେ ସବୁ ଗଦେଇଛୁଁ ଇଟା। ଇଟା ଗୁଟେ ଦେଖିପାରୁଥିବେ, ଫଟା ଟୁଟା ବସ୍ତାଟେ, ଦେଖିଦିଅ ତ କେନ୍ତା ଫାଟିଛେ ଟିକେ। ତ ଆଜ୍ଞାମାନେ ଦେଖିପାରୁଥିବେ, ଇଟା ଫାଟି ଟୁଟି ଗଲାନ, ଏଥିରେ ସେ ପତର ତୁଲୁଛନ୍ ଯେ ଇଟା। ଦେଖିପାରୁଥିବେ, ଇଟା ଫାଟି ଟୁଟା ଗଲାନ ଆଜ୍ଞାମାନେ। ନା ମାମୁଁ, ଇଟା ଭିଡ଼ିଓ ବନଉଛ କେଁ? ହଏ, ଟିକେ ପତର ତୁଲା। ତ ଦେଖିପାରୁଥିବେ ଆଜ୍ଞାମାନେ, ଇଟା ହଉଛେ ଆମର ସେ ରେଙ୍ଗାଲ ପତର ଯେନ୍ଟା ଖଲି ଦନା ଟିପସନ୍ ଆର୍ ଖାଏସନ୍ ଆଜ୍ଞାମାନେ, ଇଟା ଯେନ୍ଟା ପତର ମାନେ ଅଛେ। ତ ମୁଇଁ ଇଟା ଆଜ୍ଞାମାନେ ପତର ତୁଲୁଛେଁ, ଇଟା ଦେଖିପାରୁଥିବେ, ଇଟା ଆମର ହୋଟେଲରେ ବି ଦନା ବନା ଯାଏସି ଆଜ୍ଞାମାନେ, ଯେନ୍ଟା କି ଇହାଦେ ତ ଦନା ଯେନ୍ଟା ମାର୍କେଟ ଚଲୁଛେ ଆଜ୍ଞାମାନେ, ଦେଖିପାରୁଥିବେ ଇଟା, ଇଟା ଦେଖିପାରୁଥିବେ ଆଜ୍ଞାମାନେ, ଏନ୍ତା ପତର ଇଟା। ତ ଇଟା ମୁଇଁ ତୁଲିଛେଁ ଆଜ୍ଞାମାନେ, ଇହାଦେ ଇଟା ଆମର ସେ ବସ୍ତା, ଫଟା ବସ୍ତାରେ ଇଟା ଜୁଗରାମୁ ଆଜ୍ଞାମାନେ। ତ ଦେଖିପାରୁଥିବେ ଆଜ୍ଞାମାନେ। ଭଲସେ ଟିକେ ଦେଖ, ଭଲସେ ଟିକେ ଦେଖ, ମୁଇଁ ତଲୁ ତୁଲା ବି ଦେଖେ ତ। ତ ଆଜ୍ଞାମାନେ ଦେଖିପାରୁଥିବେ, ଇଟା ତାର୍ ମାନେ ଗଛର ପତର ପୁରା ନିର୍ଦ୍ଧୁମିଆ ଏଥି ଅଛେ। ସବୁ ତୁଲବାର୍ କେ ପଡୁଛେ ଆଜ୍ଞାମାନେ, ସବୁ ନେଇକରି ଖଲି ଦନା ଟିପମା ଆରୁ ବିକ୍ରି କର୍ମା, ନାହେଲେ ଖାଏମା ପିମା, ବାସି ପଖାଲ ଦି ଖୁରି ଯିବା ଆଜ୍ଞାମାନେ। ଇଟା ଦେଖିପାରୁଥିବେ, ଇଟା ନର୍ମାଲ ନିର୍ଦ୍ଧୁମିଆ ଇଟା ପତର ଯେନ୍ଟା ତୁଲି ପାରବା ଆଜ୍ଞା ଆପଣମାନେ। ତ ଆଜ୍ଞାମାନେ ଦେଖିପାରୁଥିବେ, ଇଟା ମୁଇଁ ପତର ତୁଲଲିନ, ଦେଖିପାରୁଥିବେ ପତର ଏନ୍ତା ଦିଶଛି ଇଟା ଆଜ୍ଞାମାନେ। ଇଟାକେ ହଉଛେ ଆମର ଖଲି ଦନା ଯେନ୍ଟା। ଇଟା ନେଇକରି ଇହାଦେ ମୁଇଁ ବସ୍ତାରେ ଭରମି, ଯେନ୍ଟା ଫଟା ବସ୍ତା ଆଜ୍ଞାମାନେ ଦେଖିପାରୁଥିବେ, ହେନ ଆମର ଫଟା ବସ୍ତା ଥୁଆ ହେଇଛେ, ଇଟା ଦେଖିପାରୁଥିବେ। ଦେଖେଇ ଦିଅ ତ ଟିକେ ମାମୁଁ। ତ ଇଟା ଆଜ୍ଞାମାନେ ଦେଖିପାରୁଥିବେ, ଆମର ଯେନ୍ ସେ ଫଟା ବସ୍ତା ଆଜ୍ଞାମାନେ, ଦେଖ, ଫଟା ବସ୍ତା ଇଟା। ଇତି ଆମେ ଭରମା, ନେମା ଆଜ୍ଞାମାନେ ଘରକେ, ଘରକେ ନେଇକରି ଖଲି ଦନା ଟିପବାର ଅଛି ଆଜ୍ଞାମାନେ, ଦେଖିପାରୁଥିବେ। ତ ଆଜ୍ଞାମାନେ ଦେଖିପାରୁଥିବେ, ମୁଇଁ ଇହାଦେ ସବୁ ସେ ଆମେ ପତର ପୁତରା ତୁଲି ଦେଲୁନ ଆଜ୍ଞାମାନେ, ଇହାଦେ ସେ ପତର ବୁଝକା ଟିକେ ଦେଖେଇ ଦେମା ମାମୁଁ, ଇଟା ଦେଖିପାରୁଥିବେ ସେ ପତର ବୁଝକା ଇଟା। ତ ଇଟାକେ ଆମେ ଧରିକରି ଇହାଦେ ଆମେ ଘରକେ ଯିମା ଆଜ୍ଞାମାନେ। ତ ଏଥିଲାଗି ଭିଡ଼ିଓକେ ଲାଷ୍ଟ ତକ୍ ଦେଖିଦଉନ୍। କେନ୍ ବାଟେ ଯିଛ? ଆରେ ପର୍ବତର କରୁ ସାତରେ ସଜରି ଝରୁଛେ ଝରଣ ପାନି। ଆରେ ଝରଣ ପାନିକେ ଗାଧି ଗାଧି କରି, ଆରେ ଝରଣ ପାନିକେ ଗାଧି ଗାଧି କରି। ବାହାରଲା ଯାଇଛେ। ତ ଆଜ୍ଞା ମାନେ, ସେ ଜଙ୍ଗଲ ଭିତରୁ ମୁଇଁ ବାହାରି ସାରିନ, ଆମେ ଦୁଇ ଲୋକ୍ ଯେନ୍ଟା ମୋର୍ ମାମୁଁ ଆର୍ ମୁଇଁ କରି ମୁଇଁ ବାହାରି ସାରିନ। ଆଜ୍ଞା ମାନେ ଦେଖିପାରୁଥିବେ, ଏଇଟା ସେ ପଛର ନଜାରା ଦେଖିପାରୁଥିବେ, ଏଇଟା ସେ ଜଙ୍ଗଲ ଭିତରକେ ଯିବାର ରାସ୍ତା ଏଇଟା ଆଜ୍ଞା ମାନେ। ତ ଏଇ ଭିତରକେ ଯିବେ ଆଜ୍ଞା ମାନେ, ଦେଖିପାରୁଥିବେ ଏଇଟା ତାର୍ ମାନେ ଭାରି, ଏଇଟା ତାର୍ ମାନେ ଆମର ପଛଆଡ଼େ ସବୁଆଡ଼େ ଏଇଟା ଏ ରାସ୍ତା ଅଛି। ଏଇଟା ଯେନ୍ଟା ଏଇଟା ସିଧା ଯାଇଛେ ଆଜ୍ଞା ମାନେ ଦେଖିପାରୁଥିବେ। ତ ଏଇ ସିଧା ଏଇଟା ଜଙ୍ଗଲ ଭିତରକେ ଯିବେ। ତ ଦେଖିପାରୁଥିବେ ଆଜ୍ଞା ମାନେ। ତ ଆଜ୍ଞା ମାନେ, ଇହାଦେ ଆମେ ଘରକେ ଯାଉଁ।